ନମସ୍କାର ଫ୍ରେଣ୍ଡ, ତ ଆଜି ଫେର୍ ଥରେ ଗୁଟେ ନୂଆ ଭିଡିଓ ନେଇକରି ଆସିଯାଇଛେଁ। ତ ଇ ଭିଡିଓରେ ଆପଣମାନେ ଯେନ୍ ମତେ କମେଣ୍ଟ କରିଥିଲେ ଗଲା ଭିଡିଓରେ, ଏନପିନ୍ ରିସେଟ୍ କରବାର ଅଛେ ୟା ଏନପିନ୍ ପାସରି ଦେନ ଯେନ୍ ମାନେ କହୁଛନ୍, ସେ କେନ୍ତା କରି ସେ ଏନପିନ୍ କେ ରିସେଟ୍ କରବେ, ସେ ବିଷୟରେ ଆଜି ଭିଡିଓରେ ବତାମି। ତ ଯେନ୍ ମାନେ ବି ମୋର୍ ଟେକ୍ ଆରଏସ୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନାଇଁ କରବାର୍, ପ୍ଲିଜ୍ ସେମାନେ ସବସ୍କ୍ରାଇବ୍ କରୁନ୍ ଆଉ ତାର୍ ପାଖରେ ଥିବା ବେଲ୍ ଆଇକନ୍ କେ କ୍ଲିକ୍ କରୁନ୍, ଯେନ୍ଟା କି ମୁଇଁ ଯେତେବେଲେ ନୂଆ ଭିଡିଓ ଅପଲୋଡ୍ କରମି, ସାଙ୍ଗେ ସାଙ୍ଗ ଆପଣମାନକେ ଗୁଟେ ନୋଟିଫିକେସନ୍ ଆସିଯିବା। ତ ଚାଲ ଏଛେନ୍ ଭିଡିଓଟା ଷ୍ଟାର୍ଟ କର୍ମା। ତ ପହେଲା ଆମେ କାଣା କର୍ମା, ଆମର୍ ପ୍ଲେ ଷ୍ଟୋରରୁ ଆମର୍ ଉତ୍କଳ ଗ୍ରାମୀଣର ଯେନ୍ ବ୍ୟାଙ୍କର ମୋବାଇଲ ବ୍ୟାଙ୍କିଂ ଅଛେ, ଉତ୍କଳ ମୋବାଇଲ ବ୍ୟାଙ୍କିଂ, ସେଟାକେ ଆମେ ଇନଷ୍ଟଲ୍ କର୍ମା। ଇନଷ୍ଟଲ୍ ହେଇ ସାରିଲା ପରେ ଇନେ ଦେଖୁନ୍, ଓପନ୍ ଲେଖା ହେଇଛେ, ଓପନ୍ ରେ କ୍ଲିକ୍ କର୍ମା। ଯେତେବେଲେ ଓପନ୍ ରେ କ୍ଲିକ୍ କର୍ମା, ଟିକେ ଲୋଡିଂ ହେବା, ତାପରେ ଇ ପେଜଟା ପଲେଇ ଆସ୍ବା। ତାପରେ ଇନେ ଦେଖୁନ୍, ପ୍ରୋସିଡ୍ ଲେଖିଛେ, ଇ ପ୍ରୋସିଡ୍ ରେ ଆମେ କ୍ଲିକ୍ କର୍ମା। ପ୍ରୋସିଡ୍ ରେ କ୍ଲିକ୍ କଲା ପରେ ଇନେ ଗୁଟେ ଭେରିଫାଏର, ମୋବାଇଲ ନମ୍ବରର ଭେରିଫାଏର ଗୁଟେ ଅପସନ୍ ଟେ ଆସ୍ବା, ଇନେ ଆମେ କଣ୍ଟିନ୍ୟୁ ରେ କ୍ଲିକ୍ କର୍ମା। ଯେତେବେଲେ କଣ୍ଟିନ୍ୟୁ ରେ କ୍ଲିକ୍ କର୍ମା, ଫେର୍ ଟିକେ ଲୋଡିଂ ହେବା। ଦେଖୁନ୍, ଇନେ ମୋବାଇଲ ଭେରିଫିକେସନ୍ ସକ୍ସେସଫୁଲ ହେଇଗଲା। ତାପରେ ଇନେ କାଣା ବୋଲଛେ, CIF number ଆଉ କନଫର୍ମ CIF number ଦେମା, ଆଉ ତାପରେ ଇନେ କ୍ୟାପଚା ଦେମା। ତ ଇଟା ଚାଲ ଏଛେନ୍ ଫିଲ୍ କରିଦେମା ଆମେ। ତାପରେ ଦେଖୁନ୍, ଇନେ ରେଜିଷ୍ଟରରେ କ୍ଲିକ୍ କର୍ମା। ରେଜିଷ୍ଟରରେ କ୍ଲିକ୍ କଲା ପରେ ଇନେ ଦେଖୁନ୍, OTP verification ହେବା। ଦେଖୁନ୍, OTP ଆସିଗଲା, ଇ OTP କେ ଆମେ ଇନେ ଫିଲ୍ କର୍ମା। ଆଉ ଫେର୍ ହେ ସବମିଟ୍ ରେ କ୍ଲିକ୍ କର୍ମା। ସବମିଟ୍ ରେ ଯେତେବେଲେ କ୍ଲିକ୍ କଲା ପରେ ଦେଖୁନ୍, ଟିକେ ଲୋଡିଂ ହେବା। ଲୋଡିଂ ହେଲା ପରେ ଇନେ "Do you want to continue registration process" ଲେଖିଛେ, ହେଲା। ଆମେ ୟେସ୍ ରେ କ୍ଲିକ୍ କର୍ମା। ଦେଖୁନ୍, ଇନେ ଲେଖିଦେଲା ଆମର୍ "Your registration was successful" ଲେଖିଦେଲା। ଆମେ ଲେଟ୍ ଟୁ ଗୋ ରେ କ୍ଲିକ୍ କର୍ମା। ଦେଖୁନ୍, ଆମର୍ ହୋମ୍ ପେଜଟା ପଲେଇ ଆସ୍ଲା। ତ ଇନେ ଆମେ ବି ନି ଜାନବାର୍ ପିନ୍ କେନ୍ଟା ଦିଆ ହେଇଛେ, ହେଲା। ଦେଖୁନ୍, ପିନ୍ ଆମର୍ ରିସେଟ୍ ପିନ୍ ଦେଇଦେଲା ପରେ ଆମର୍ କଣ୍ଟିନ୍ୟୁ ଯେନ୍ ଆମର୍ ପିନ୍ଟା ଚେଞ୍ଜ ପିନ୍ ନିକେ ପଲେଇ ଆସ୍ବା। ଆମେ ଯେନ୍ ପିନ୍ ଗୁଟେ ଦେଇଦେଲେ ଚେଞ୍ଜ ପିନ୍ ନିକେ ପଲେଇ ଆସ୍ବା। ତ ଆମେ ଓଲ୍ଡ ପିନ୍ ଏଛେନ୍ ଆମେ ନାଇଁ ଜାନବାର୍। ତ ଆମେ ଇଟାକେ ବ୍ୟାକ୍ କର୍ମା। ବ୍ୟାକ୍ କଲା ପରେ ଦେଖୁନ୍, ଇନେ ଆମେ ରିସେଟ୍ ବଟନ୍ ରେ କ୍ଲିକ୍ କର୍ମା, ରିସେଟ୍ ଏନପିନ୍ ରେ। ଆଉ ଇନେ ଦେଖୁନ୍, ତିନଟା କୋଶ୍ଚିନ୍ ପଚରାଇଛେ, ଇଟାକେ ଆମେ ଫିଲ୍ କର୍ମା, ହେଲା। ତ ଦେଖୁନ୍, ଇନେ "What is your nick name" ବୋଲଛେ, ହେଲା। ଇନେ ନିଜର୍ ନାଁଟା ଦେଇଦେମା। ତାପରେ 2 ନମ୍ବର କୋଶ୍ଚିନ୍ ରେ ବୋଲଛେ ସରନେମ୍, "What is your surname" ବୋଲଛେ, ଆମେ ସରନେମ୍ ଟା ଇନେ ଦେଇଦେମା। ତାପରେ 3 ନମ୍ବର କୋଶ୍ଚିନ୍ ରେ ଇନେ "Name your best friend" ଲେଖିଛେ, ଆମେ ବେଷ୍ଟ ଫ୍ରେଣ୍ଡ ର ନାଁ ଇନେ ଯେନ୍ଟା ପହେଲା ଯେନ୍ ଆମେ ରେଜିଷ୍ଟ୍ରେସନ କଲା ବେଲକେ ଯେନ୍ ନାଁ ଦେଇଥିନା, ଆମେ ସେ ନାଁ ଇନେ ଫିଲ୍ କରିଦେମା। ତାପରେ ସବମିଟ୍ ରେ କ୍ଲିକ୍ କରିଦେମା। ସବମିଟ୍ ରେ କ୍ଲିକ୍ କଲା ପରେ ଦେଖୁନ୍, ସେଟ୍ ମୋବାଇଲ ପିନ୍ ଲେଖିଛେ, ହେଲା। ଆମେ ଇନେ ନୂଆ ପିନ୍ ଏଛେନ୍ ଆମେ ଇନେ ଦେଇପାରମା। ଦେଖୁନ୍, ମୁଇଁ ନୂଆ ପିନ୍ ଟେ ସେଟ୍ କରିଦଉଛେ ଇନ। ଠିକ୍ ଅଛେ, ତାପରେ କନଫର୍ମ ପିନ୍ ଦେଇ ଦଉଛେଁ। ତାପରେ ସବମିଟ୍ ରେ କ୍ଲିକ୍ କର୍ମା। ସବମିଟ୍ ରେ ଯେତେବେଲେ କ୍ଲିକ୍ କର୍ମା, ଫେର୍ ଗୁଟେ OTP ଆସ୍ବା, ସେ OTP କେ ଆମେ ଇନେ ଫିଲ୍ କର୍ମା। ତାପରେ ଫେର୍ ଥରେ ସବମିଟ୍ ରେ କ୍ଲିକ୍ କରିଦେମା। ସବମିଟ୍ ରେ କ୍ଲିକ୍ କଲା ପରେ ଦେଖୁନ୍, "ଏନପିନ୍ ଅପଡେଟ୍ ସକ୍ସେସଫୁଲି" ଲେଖିଦେଲା। ଆମେ ଡନ୍ ରେ କ୍ଲିକ୍ କର୍ମା। ଡନ୍ ରେ କ୍ଲିକ୍ କରି ସାରିଲା ପରେ ଇନେ ଆମେ ଲଗ୍ଇନ୍ କର୍ମା ପିନ୍ ଦେଇକରି, ହେଲା। ପିନ୍ ଦେଇକରି ଦେଖୁନ୍, ଲଗ୍ଇନ୍ କରିଦେଲାକେ ଦେଖୁନ୍, ଫାଇନାଲି ଆମର୍ ଯେନ୍ ଅଛେ ନେଟ୍ ବ୍ୟାଙ୍କିଂ ଟା ଲଗ୍ଇନ୍ ହେଇଗଲା। ତ ଯେନ୍ ମାନେ ବି ମତେ କମେଣ୍ଟ କରୁଥିଲେ, ସେମାନେ ଇ ଭିଡିଓଟା ଫୁଲ୍ ଦେଖୁନ୍ ବିନା ସ୍କିପ୍ କରି କରି, ତାପରେ ଜାନି ପାରବେ। ତ ଇ ଭିଡିଓଟା କେନ୍ତା ଲାଗଲା? ଭଲ୍ ଲାଗଲା ତ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର କରୁନ୍। ଜୟ ମା ସମଲେଇ, ଜୟ ହିନ୍ଦ, ଜୟ ଭାରତ।